ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣମାନେ ଅଷାଢ଼ ମାସେ ଟମାଟର ଚାଷ୍ କରବାର୍କେ ଚାହୁଁଛନ୍, ଆଉ ଯଦି କେନ୍ ଭେରାଇଟି କର୍ମି ବୋଲି ଭାବି ନାଇଁ ପାରବାର୍, ତ ଆପଣଙ୍କୁ ଇ ଭିଡ଼ିଓଟା ବହୁତ କାମ୍ ଦେବା। ଆପଣ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଇ ଚ୍ୟାନେଲ୍ରେ ନୂଆ ଅଛନ୍ ତ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ ଜରୁର କରିନେବେ, ଯେନ୍ଥିର୍ ଲାଗି କି ଆପଣଙ୍କୁ ଚାଷ ସମ୍ବନ୍ଧୀୟ ଭିଡ଼ିଓମାନେ ପ୍ରତିଦିନ ଆପଣଙ୍କର୍ ନିକେ ପହଞ୍ଚି ପାରବା। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ, ଯଦି ଆମେ କହେବାର୍କେ ଯିମା ବେଲେ ଅଷାଢ଼ ମାସର୍ ଟମାଟର ଚାଷ୍ ତ ବହୁତ ପ୍ରକାରର୍ ଭେରାଇଟି ଅଛେ, କିନ୍ତୁ କେନ୍ଟା ସବୁଠୁ ଭଲ୍ ହେସି ବେଲେ ଆପଣ ଇ ଭିଡ଼ିଓରେ ଦେଖିପାରୁଥିବେ ଫିଲ୍ଡର ଫଟୋ, ଯେନ୍ଟା କି ମୁଇଁ ଯାଇଥିଲି ଦେଖି, ତ ସୁଟ୍ କରି କରି ଆନିଥିଲି। ତ କେତନି କେତେ ଫଲିଛେ, ଆଉ ଇଟା ଭେରାଇଟି ହଉଛେ ନୁଜିବୁଡ଼ୁ ସିଡ୍ସର ଭାଗ୍ୟ ଭେରାଇଟି, ଯେନ୍ଟା କି ଦେଶୀ ଭଲିଆ ସାଇଜ୍ ଆଏସି, କିନ୍ତୁ ହାଇବ୍ରିଡ୍ ହେ। ଆଉ ଚାଷୀ ଭାଇକୁ ଭଲା ପଚରାମା କି କେନ୍ତା ହେଇଛେ ଆମର୍ ଇ ଭେରାଇଟିଟା, ଯେନ୍ଥିନ୍ କି ଆପଣମାନେ ଭଲା ଜାନିପାରବେ କି ଜଗାଲେ କେନ୍ତା ହେବା। ତ ଚାଲୁନ୍, ଚାଷୀ ଭାଇକର୍ ସାଙ୍ଗେ ଟିକେ କଥା ହେମା, ଆଉ ପରେ ଫିଲ୍ଡକେ ଦେଖମା। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର୍ ନାଁ ଟିକେ, ଗାଁ ଟିକେ କହେବେ? ହଁ, ମୋର୍ ନାଁ କ୍ଷୀରସାଗର ପ୍ରଧାନ, ପ୍ରଧାନପାଲି, ତବଡ଼ା ପଞ୍ଚାୟତ, ସୋହେଲା ଥାନାର। ଆଜ୍ଞା, ଆପଣ ଇ ଯେନ୍ ପାତଲଘଣ୍ଟାଟା ଜଗେଇଛନ୍, ଏଟା କେନ୍ ଭେରାଇଟି ଲଗେଇଛନ୍? ଭାଗ୍ୟର ନୁଜିଭିଡୁ ଇ ଭେରାଇଟି ଜଗେଇଛୁଁ। ନୁଜିଭିଡୁର ଭାଗ୍ୟ ଭେରାଇଟି। ତ କେନ୍ତା କେନ୍ତା ହେଇଛେ ଆଜ୍ଞା? ଇଟା ତ ଆପଣ ଚାଷ୍ କରିଛନ୍। ଆର୍ ଭଲ୍ ହେଇଛେ ଚାଷ୍ଟା, ତାମାନେ ବିକବାର୍ ଲାଗି ବଜାର୍ ଟିକେ ସୁନ୍ଦର୍ ଅଛେ, ପାତଲଘଣ୍ଟା ବି ଭଲ୍ ଫଲୁଛେ, ଆରୁ ମାର୍କେଟ୍ ତି ବି ଭଲ୍ ଚଲୁଛେ। ପସନ୍ଦ କରୁଛନ୍ ଚାଷୀ। ହଁ। ତ ଆପଣ ଆଗକେ ଯଦି ଯେଭେ ଜଗାବେ, ଆପଣଙ୍କର ଲଗାବାର୍କେ ପସନ୍ଦ କରବେ କି ନାଇଁ କର? ନାଇଁ, ପସନ୍ଦ କରବା ପୁରା ଭେରାଇଟି ହେ। ଆଉ ଆପଣ ଆମର ଚାଷୀ ଭାଇମାନଙ୍କୁ କାଣା କହେବେ? ଚାଷୀ ଭାଇମାନଙ୍କୁ ଇ ଭାଗ୍ୟର ଜଗୁନ୍, ଭଲ୍ ଆଦିଆ ହେବା, ଫଲ୍ ବି ଭଲ୍ ଦଉଛେ, ଆରୁ ଠିକ୍ ଅଛେ, କଲର୍ ଫଲର୍ ବି ସୁନ୍ଦର୍ ଅଛେ। ବାକି ଚାଷୀ ବେପାରୀ ସଭେ ପସନ୍ଦ କରୁଛନ୍ ନାଇଁ, ହଁ, ଭେରାଇଟି? ପସନ୍ଦ କରୁଛନ୍, ପସନ୍ଦ କରବା। ବାକି ଫଲବାରଟା କେନ୍ତା ଫଲୁଛେ ଆଜ୍ଞା? ଫଲବାରଟା ଠିକ୍ ଆସୁଛେ, ଭେରାଇଟି ବି ନାଇଁ, ସାଇଜ୍ ବି ଭଲ୍, ଆରୁ ଛୋଟ୍ ଘାନି ହେବା, ଠିକ୍ ସାଇଜ୍ ବି ଅଛେ ସବୁ। ବାକି ଭଲ୍ ଭେରାଇଟି ଟିକେ ନାଇଁ ଆଜ୍ଞା? ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଆଜ୍ଞାମାନେ, ଆପଣମାନେ ତ ଶୁନିଥିବେ, ଚାଷୀ ଭାଇ ନିଜର ମତାମତ ଦେଲେ ଇ ଭେରାଇଟି ଉପରେ, ଯେନ୍ଟା ସେ ନିଜେ କରିଥିଲେ ତିନ୍ ପକେଟ୍, କିନ୍ତୁ କେତନି କେତେ ବଢ଼ିଆ ହେଇଥିଲା ବୋଲି କହୁଛନ୍। ଆଉ ଫଲ୍ର ସାଇଜ୍ ଗଲା ଭଲ୍ ହଉଛେ, ଯେନ୍ଟା ଆପଣ ଇ ଭିଡ଼ିଓ ଥିନ୍ ଦେଖିପାରୁଥିବେ। ଏଇଟା ଦେଖୁନ୍, ପୁରା କଲର୍ ବି ସାଇନିଂ ମାରୁଛେ, ଆଉ ସାଇଜ୍ ଗଲା ଠିକ୍ ଆସୁଛେ, ଯେନ୍ଟା କି ବେପାରୀ ଚାଷୀ ପସନ୍ଦ କରୁଛନ୍, ଆଉ ଖାଉଟି ଗଲା ପସନ୍ଦ କରୁଛନ୍। ଯଦି ଆପଣ ଇ ଭେରାଇଟି ଲଗଉଛନ୍ ବେଲେ ଆପଣ ଅଷାଢ଼ ମାସେ ବଢ଼ିଆ ହିସାବେ କରିପାରବେ, ଆଉ ଦୁଇ ପଇସା ଅଧିକ ରୋଜଗାର କରିପାରବେ, ଯେନ୍ଟା କି ଫଲ୍ର ଫଟୋ ଆପଣ ଦେଖିପାରୁଥିବେ, ଏଇଟା ଜବରଦସ୍ତ ଫଲିଛେ ପୁରା, ଆଉ ଲାଲ୍ ଗଲ୍ ଗଲ୍ ହେଇଯାଇଛେ। ତ ଚାଲୁନ୍, ଇ ଭିଡ଼ିଓ ତିନ୍ ତ ଏତ୍କି ଦେଖେଇ ପାରମୁ। ତ ଆମର୍ ଭିଡ଼ିଓକେ ଯଦି ପସନ୍ଦ ଲାଗଲା ଆପଣଙ୍କୁ, ତ କମେଣ୍ଟ ସେକ୍ସନରେ ବତାବେ, ଆଉ ଆମର୍ ଚ୍ୟାନେଲ୍କେ ଲାଇକ୍ ଆର୍ ସବସ୍କ୍ରାଇବ୍ ଟିକେ ଜରୁର କରବେ।